ବାବୁରେ, ହେନ୍ତା ହେଲେ ବୁଝାମା ଦୂତୀ ଘରକେ ଘାଏ। ବୁଝାଇ ଦେ। ହେଟା କାର ଘରର ଭୁଆ ସେନ ଗୋ ଦୂତୀ, କାର ଘରର ଭୁଆ ସେନ? ହେଟା କାର ଘରର ଭୁଆ ସେନ ଗୋ ଦୂତୀ, କାର ଘରର ଭୁଆ ସେନ? ମା, ମୁଇଁ କାଇଁ ଯାସି ଗୋ? କାଁ ହେଲା, କାଁ ହେଲା? କଦମ ତଲେ ଯେନେ ବସିତାର ହେ ବାଟୁ ଯେନେ ଯମୁନା ଘାଟକେ ପାନ୍ ଆନି ଗଲ। ଆଁ? ହଏ। ହେ ସମିଆର କଥା କହୁଛେ ମୋର ଦୂତୀ। ମାମୁଁ ଗୋ। ତାପରେ କେନ୍ତା ହେଲା ଗୋ ପିଲା? ହାଁ? ଆଜି ବେଲବୁଡ଼ାକେ ପାନି ଲାଗଲ ରେ ବାବୁ। କେନ୍ତା କଲେ ଜାନିଛୁ ମତେ? ହାଁ? ଆଗୋ ମତେ ଦେଖିକିରି ଦେଖ ତ ଧନ ତରେ ଠାରି ଦେଲା କାଏଁ। ହେଟା କାର ଘରର ଭୁଆ ସେନ ଗୋ ଦୂତୀ, କାର ଘରର ଭୁଆ ସେନ? ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜରେ ପଟିଆର ବେକେ ପିନ୍ଧିଥିଲା ଚେନ୍। କାର ଘରର ଭୁଆ ସେନ? ଏଟା କାର ଘରର ଭୁଆ ସେନ ଗୋ? ଭାବ ବୋଲମି ବୋ। ଭାବ ବୋଲମି। ଭକୁଆ ନି ତ। ବାବୁରେ, ଏଟା କାର ଘରର ଭୁଆ ସେନ ଗୋ ଦୂତୀ, କାର ଘରର ଭୁଆ ସେନ? ଏଟା କାର ଘରର ଭୁଆ ସେନ ଗୋ ଦୂତୀ, କାର ଘରର ଭୁଆ ସେନ? ଆଗୋ ବେକେ ପିନ୍ଧିଥିଲା ପତ୍ରୀ ମାଲି, ଗୁଡ଼େ ପିନ୍ଧିଥିଲା। ବାବୁରେ, କାଣା ହେଇଥିଲା ଜାନିଛୁ? ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜରେ ପଟି, ବେକେ ପିନ୍ଧିଥିଲା ଚେନ୍। ହେଟା କାର ଘରର ଭୁଆ ସେନ ଗୋ ଦୂତୀ, କାର ଘରର ଭୁଆ ସେନ? ହେଟା କାର ଘରର ଭୁଆ ସେନ ଗୋ ଦୂତୀ, କାର ଘରର ଭୁଆ ସେନ? ଏ ପତ୍ରୀ ମାଲି ଯେନ୍ ନି ପିନ୍ଧିଥିଲା, କାଁ ଚକଚକେଇ ଯାଉଥା ଏକବାରେ। ହଏ, ହଏ। ଆଁ? ଆର୍ ପୁରା କର୍ଣ୍ଣ ଶାଢ଼ୀ କାନେ ପିନ୍ଧିଥିଲା। ପିନ୍ଧିଥିଲା। ହଏ, ପୁରା କର୍ଣ୍ଣ ଫୁଲ। ଦେଖ ତ ଗୋ ମାମୁଁ, ତୁମେ ହେଲେ ବି ଟିକେ ପରଦୁଷ୍ଟିଆଟା ଗୋ ବାବୁ। କାଁ ହେଲା ଯେ ପରଦୁଷ୍ଟିଆଟା? ଗୁଟେ ନାରୀ ଜାଣା ବି ପିନ୍ଧଲା, ଜାଣା ବି ମାଖଲା ଘସଲା। ହଏ ଗୋ, ହେତି ତୁମେ କାଣା ପାଉଛ? ନାଇଁ ବୋଲବୁ। ତାପରେ କେନ୍ତା ହେଲା କେ କହି ଦେଖ। ଆଜି ଯମୁନା ଘାଟକେ, ଏ ବାବୁ, ଆଗୋ ଆଜି ଯମୁନା ଘାଟକେ ବେଲବୁଡ଼ାକେ ଆନି ଯାଉଥିଲା ପାନ୍, ହେ ଧନ ଆନି ଯାଉଥିଲା ପାନ୍। ହେଟା କାର ଘରର ଭୁଆ ସେନ ଗୋ ଦୂତୀ, କାର ଘରର ଭୁଆ ସେନ? କହ, ଆଇ ତିହାର ବାଟେ ହଉଛେ ଦୁର୍ଗା ପୂଜା, କେତେ ଘରର ଝି ବୁହା ନାଇଁ ଥିବେ? ଠିକ୍ କହୁଛୁ। ଆରେ ଦେଖବୁ ଜଣେକେ ଭଲସେ ଦେଖବୁ ନା। ହେ, ଅଧା କାଁ କରି ଦେଖବୁ? ହେ ଆ କିରହାବା। କାଁ ରେ କିରହାବା? ତାପରେ କହ ତ, କହ, କହ, କହ। ବାବୁରେ, ଏ ପିଲା, ଆଜି ବେଲବୁଡ଼ାକେ ଯମୁନା ଘାଟକେ ଆନି ଯାଉଥିଲା ପାନ୍, ଆନି ଯାଉଥିଲା ପାନ୍। ହେଟା କାର ଘରର ଭୁଆ ସେନ ଗୋ ଦୂତୀ, କାର ଘରର ଭୁଆ ସେନ? ହେଟା କାର ଘରର ଭୁଆ ସେନ ଗୋ ଦୂତୀ, କାର ଘରର ଭୁଆ ସେନ? କେଡ଼େ ବୟାନ ଦିଶୁଥା ଗୋଟା, କାର ଘରର ଭୁଆ ସେନଟେ ବୋଲୁଛେ। ଆଗୋ କାର ଘରର ଗୁଟେ ହେଇଥିବା। ହାଁ? ଆଜି କେତେ ଲୋକ୍ ଆଇଛନ୍ ଯାଇଛନ୍ ନା ଗୋ ମାମୁଁ? ମୁଇଁ ଦେଖିଥିଲେ ହେଲେ କହେସି। ଆଗୋ କେତେ ଲୋକ୍ ଯିବା ଆବାର ସାଙ୍ଗେ ହେ କଥା ନାଇଁ ପଡ଼ି। ହଁ। କାଁ ହେଇଥିଲା ଜାନିଛ? କାଁ ହେଲା? ତମେ ଯେନ୍ ତିନି ଲୋକ ଯାଉଥିଲ, କିଏ କିଏ ହେଟା ଯାଉଥିଲ? ମଝି ମଝି ଯେନ୍ ଯାଉଥିଲା, ଯେନ୍ ଭୁଆ ସେନ ହେଟା କିଏ? ହେଟା ମୋର୍ ମକର ଥିଲେ ଗୋ ସଙ୍ଗେ। ମଝି ମଝି ଯେନ୍? ମଝିଟା ହେଟା ମୋର୍ ମକର ହେଟା। ପତ୍ରୀ ମାଲିରେ ପିନ୍ଧିଥା, ଏନ୍ତା ଦିଶୁଥା କାଁ ରେ ବାବୁ? ଏନ୍ତା ଦିଶୁଥା କାଁ? ଏ ପିଲା ହେନ୍ତା ଯେ କହେଲା ମୋର୍ ଦିଲ୍ ବୋଲେ ମୂର୍ଛା ହେଇଗଲ ଦେଖିଲ। ରେ ଜନ୍ ମୁଇଁ ଉଦମି ବୋଲୁଥା, ଏନ୍ତା ଦିଶୁଥା ତାର ମୁହଁଟା ଯେ। ହଏ। ଏଡ଼କି ଟିକେ ନଥ, ଏ ବାବୁ, ଏଡ଼କି ଟିକେ। ତାର ଡେବରି ନାକେ ଯେନ୍ ଲାଗିଥା, ନି କହ ତ ଯେନ୍ତା ଦିଶୁଥାନ୍ ଜି। ତୋତେ ହେ ନଥ ପାଗଲ କଲାନ କାଁ ବୋଲୁଛେ। ହଁ, ହଁ। କେତନି କେତେ ଏକବାରେ କେନ୍ତା ଲାଗିଗଲା ମତେ। ଏଟା କାହାର ଘରର ଭୁଆ ସେନଟେ ଗୋ? ଆଗୋ। ହଁ। ହେଟା ସେ ଗୋପପୁରର ନି କାଁ? କିଏ? ସେ ମୋର୍ ରାଧା ମକର ଗୋ ହେଟା। ଇହାଦେ ଠିକ୍ ବାଟକେ ଆଇଲି। ହେତାକୁ ଦେଖିକିରି ମୋର୍ ମନ ଆର୍ ଭଲ୍ ନି ସଜନୀ। ରାଧା ଲାଗି? ହଁ। ସତେ? ହଏ, ହଏ। ମତେ କେନ୍ତା କେନ୍ତା ଲାଗୁଛେ, କାନ୍ତା ଲାଗୁଛେ ଜାନିଛୁ? ଏ ବାବୁ, ହେ, ଦେଖିଦେଲା ବୋଲେ ମୋର୍ ମନ ଠିକ୍ ନାଇନ, କାଁକେ ଠିକ୍ ନାଇନ ଜାନିଛୁ? ଖାଲି ମୁଇଁ ଦେଖିଛେଁ ବୋଲଛୁ, ସେ ବି ମତେ ଦେଖିଛନ୍। ହେଟା ତୁଇ ଫେର୍ ବୁଝବୁ ବୋଇଲେ ସିନା। ଦୂତୀ ଗୋ, କେନ୍ତା ହେଇଥିଲା ଜାନିଛ? କେନ୍ତା ହେଲା ଗୋ ବାବୁ? ଏ ବାବୁ, ବୁଝାମା ନାହେଲେ ନି ହୁଏନ। ଏଁ? ଆଗୋ ହେ ଯମୁନାର କୂଲେ ଆର୍ କଦମର ତଲେ ରେ, ଆଜି ଦେଖିଦେଲି ମୁଇଁ ଜନେକେ। ହେ ଯମୁନା କୂଲେ କଦମ ତଲେ ଆଜି ଏନ୍ତା ଜନେକେ ଦେଖିଥିଲି ରେ ବାବୁ। ଆଁ? ମୋର୍ ମନ ଠିକ୍ ଲାଗୁଛେ। ହଁ, ହଁ। ମୁଇଁ ନି ଦେଖବାର୍, ସେ ବି ଦେଖିଛନ୍ ମତେ। ନାଇଁ, ମୁଇଁ ବି ଆଜି ଜନକେ ଦେଖିଦେଇଛେଁ ବୋ। ବାବୁରେ, ହେନ୍ତା ହେଲେ ଗୁଟେ କଥା। ଆଗୋ ହେ ଯମୁନାର କୂଲେ ଆର୍ କଦମର ତଲେ ରେ। ଆମରଟା ନାଇଁ। ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ମୁଇଁ ତ ଆଜି ସପନରେ ପୁରା କାଣା କାଣା, କାଣା କାଣା, କାଣା କାଣା ଦେଖିଦେଇଛେଁ ବୋ। ତୁଇ ଫେର୍ କାଣା କାଣା ଦେଖିଛୁ? ମୁଇଁ ବି ଆଜକା ଜନକେ ଦେଖିଛେଁ ବୋ, ମୋରଟା ବି ଟିକେ ବୁଝବ ବୋଲେ କାନ ହେବା। ତୁଇ କାହାକେ ଦେଖିଲୁ? ଖାଲି ତମର ଦିଲଟା ଦିଲ ଆର୍ ମୋରଟା କାଁ ତରଭୁଜ କାଁ ବୋ? ନାଇଁ, ନାଇଁ, ତୋରଟା ବି ଦିଲ। ମୋରଟା ବି ଦିଲ ହେ। ହଏ, ହଏ। ମୁଇଁ କାହାକେ ଦେଖିଛେଁ କହେମି? କାହାକେ ଦେଖିଛୁ? ନାଇଁ, ମୁଇଁ କାହାକେ ଦେଖିଛେଁ କହେମି କାଁ ଲିଟି? ମୁଇଁ ସେ ବାଣ୍ଡିକେ ଦେଖଲା ବେଲୁ ମତେ ଆର୍ ଭଲ୍ ନାଇଁ ଲାଗବାର୍ ବୋ। କାହାକେ? ସେ ବାଣ୍ଡିକେ। ବାଣ୍ଡିକେ? ମତେ ପ୍ୟାର ହେଇଗଲାନ। କେନ୍ତା ପ୍ୟାର ହେଇଛେ ତତେ? ମତେ ଲଭ୍ ବି ହେଇଗଲାନ ବୋ। କାଁ ବେମାର ହେଟା? ହେଟା କାହିଁ ବେମାର ଯେ ନାଇଁ ଜାନି ବୋ ବାବୁ। ଡକ୍ଟରକେ ଯାଇଥିନି ଯେ ଚେକ୍ କଲାର ହେଟା। ଠିକ୍ କହୁଛୁ, ଠିକ୍ କହୁଛୁ। ହେନ୍ତା ବଇଲା। ଯେ ବାବୁରେ। ଆରେ ଯମୁନାର କୂଲେ ଆର୍ କଦମର ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ, ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ, ଦୂତୀ ଗୋ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଧନ ରେ, ସୁନା ରେ, ଆଜି ଭେଟିଛେଁ ସପନ। ଯମୁନାର କୂଲେ ଆର୍ କଦମର ତଲେ ରେ, ଏ ଯମୁନାର କୂଲେ ମୋର୍ କଦମର ମୂଲେ ରେ, ଜନେ ଚୁରେଇ ନେଲା ମୋର୍ ମନ, ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ, ଧନ ରେ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଦୂତୀ ଗୋ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଆର୍ କେନ୍ତା ହେଇଥିଲା ଜାନିଛୁ ରେ ବାବୁ ମିଥୁନ? ଏ ପିଲା, ଆର୍ କେନ୍ତା କରିଥିଲା ଜାନିଛୁ କେଁ? ଏନ୍ତା ଗୁଟେ ଶାଢ଼ୀଟେ ପିନ୍ଧିଥାଏ ଯେ ନି କହ ତ କେନ୍ତା ଦିଶୁଥିଲା ରେ ବାବୁ? କେନ୍ତା ଦିଶୁଥିଲା ଜାନିଛୁ? କହି ଦେଖୁନା, ଖୁନି କହ। ସତ୍ କଥା କହିଦେବା ନି କେଁ? ସତ୍ କଥା କହିଦେଲେ ପାଇବୁ। ହଁ। ଆର୍ ନାଇଁ କହିଲେ ନାଇଁ ପାବୁ ବା। ନାଇଁ ପା। ନାଇଁ ପାବୁ। ନାଇଁ, ନାଇଁ ମିଲେ ସଜନୀ। ନାଇଁ, ନାଇଁ, ନାଇଁ ମିଲେ। କହିଦେମା ନି? କହିଦେ। ଦୂତୀ ଗୋ, ହଁ। ଏନ୍ତା ଶାଢ଼ୀ ଖଣ୍ଡେ ପିନ୍ଧିଥାନି କହ ତ, ଏନ୍ତା ଦିଶୁଥାନ୍ତି। ହଏ। ହଁ, ଏ ବାବୁ, ଏନ୍ତା ଶାଢ଼ୀ ଖଣ୍ଡେ ପିନ୍ଧିଥାନି କହ ତ, ତୁଇ କହେମି ସେ ନି କହେ, କହ ତ। ଏବେ ନି ମିଲୁଛେ କାଁ ନେଟ୍ ଶାଢ଼ୀ, କାଁ ଶାଢ଼ୀ ହେଟା ଯେ? ହେନ୍ତା ଶାଢ଼ୀ ଖଣ୍ଡେ ପିନ୍ଧିଥା, ଦିହେ ମିଶି ଯାଉଥା ବାରି। କେନ୍ତା ହେଇଛେ ଜାନିଛ ସଜନୀ? କେନ୍ତା ହେଇଥିଲା ଗୋ ବାବୁ? ହଁ। ହେ। ପଇସା ନାଇଁ ଦେଖବାର କାଁ ଗୋ? କାଁ କାଁଟା ଯେଟା ବିହା ହେଲେ ତ ସୁର୍ ପାଇବୁ। ବୋଲେ ସୁର୍ ପାଇବୁ କାଁ? ବାବୁରେ, ଆର୍ କାଣା ହେଇଥିଲା ଜାନିଛୁ? ଏ ବାବୁ, ଆଗୋ ସପନର ସୁନ୍ଦରୀ ସପନେ ଆଏଲା, ଧନରେ ବସଲା ମୋର୍ ମଝାକୁ, ରାନୀରେ ବସଲା ମୋର୍ ମଝାକୁ। ଆର୍ କୁଲେ ବସି ମୋର୍ ଲାଡ଼ ଗେଲ ହେଲା, ଧନରେ ଚୁମା ଦେଲା ଦୁହିଁ ଗାଲେ। ସପନର ସୁନ୍ଦରୀ ସପନେ ଆଏଲା, ବସଲା ମୋର୍ ମଝା କୁଲେ, ଧନରେ ବସଲା ମୋର୍ ମଝା କୁଲେ। ଆର୍ କୁଲେ ବସି ମୋର୍ ଲାଡ଼ ଗେଲ ହେଲା, ଚୁମା ଦେଲା ଦୁହିଁ ଗାଲେ। ତାର ହସିନୁ ଝରୁଥାଏ ମହୁ କି ମିଠା ଯେ, ମହୁ କି ମିଠା ଯେ, ମହୁ କି ମିଠା ଯେ। ହେ ତାର ହସିନୁ ଝରୁଥାଏ ମହୁ କି ମିଠା ଯେ, ମହୁ କି ମିଠା ଯେ, ମହୁ କି ମିଠା ଯେ। ସତେ ଜାନି ନାଇଁ ହଉଥାଏ ଧନ ଦୂତୀ ଗୋ ରାନୀ ରେ, ଧନ ରେ ଆଜି ଭେଟିଛେ ସପନ। ଆର୍ ଦୂତୀ ଗୋ ଆଜି ଭେଟିଛେ ସପନ। ଦୂତୀ ଗୋ, ଆଗୋ ଏନ୍ତା ଶାଢ଼ୀ ଖଣ୍ଡେ ପିନ୍ଧିଥିଲା ଧନ, ଦିହେଁ ଯାଉଥିଲା ମିଶି, ରାନୀ ରେ ଦିହେଁ ଯାଉଥିଲା ମିଶି। ଆର୍ ଲାଡ଼ ଗେଲ ହେଇ ପଲେଇ ଗଲା ଯେ ସେଠାନେ କାନ୍ଦୁଥାଏ ବସି। ଏନ୍ତା ଶାଢ଼ୀ ଖଣ୍ଡେ ପିନ୍ଧିଥିଲା ଧନ, ଦିହେଁ ଯାଉଥିଲା ମିଶି, ଦେଖ ତ ଦିହେଁ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲା କେ ସେଠାନେ କାନ୍ଦୁଥାଏ ବସି। ଆର୍ ବୋଲୁଛେ ବିପିନ ତାକେ ନାଇଁ ପାଏଲେ, ତାକେ ନାଇଁ ପାଏଲେ ରେ, ତାକେ ନାଇଁ ପାଏଲେ। ଆଗୋ ବୋଲୁଛେ ବିପିନ ତାକେ ନାଇଁ ପାଏଲେ, ତାକେ ନାଇଁ ପାଏଲେ ରେ, ତାକେ ନାଇଁ ପାଏଲେ। କାଏଁ ହେବା ନାଇଁ ପାଏଲେ? ଆଜି କାନ୍ଦୁଥିମି ରାତି ଦିନ, ଆଜି କାନ୍ଦୁଥିମି ରାତି ଦିନ। କୋନେ ହେବା? ଆଁ? କାନ୍ଦମି? କାନ୍ଦ। ଏ ବାବୁ, କାନ୍ଦ ତ। କାନ୍ଦି ଦେ ତ ଟିକେ। ହେନ୍ତା କାନ୍ଦୁଥିମି। ଆଗୋ, ହଁ। ଇ ପିଲା ଲୁହାଗୋ ଗଦେଇ ହଉଛେ, କାନ୍ଦୁଛେ ଯେ। ଲାଗିଲା ବରକା ବୋଲୁଛେ। ବାବରେ, ଆଜି କାନ୍ଦୁଥିମି ରାତି ଦିନ, ଆଜି କାନ୍ଦୁଥିମି ରାତି ଦିନ। ଦୂତୀ ଗୋ ଧନ ରେ ଆଜି ଭେଟିଛେ ସପନ। ଦୂତୀ ଗୋ, ଦୂତୀ ଗୋ ଆଜି ଭେଟିଛେ ସପନ। ଦୂତୀ ଗୋ, ବାବୁ। ତମେ ଯ ହେ ରାଧା ମାଇକେ ଖାଇ ଆନିଦେବ ସଜନୀ, ହେଥିଲାଗି ତମକେ ଡାକି ଦେଇଛେ ମୋର୍ ରାନୀ। ବାବୁ ଗୋ। ହଁ, ହଁ। ରାଧା ଲାଗି ବଲେ ଗୁଟେ କଥା ଗୋ ମାମୁ। କାଣା ରେ ମା? କଥା? ବିପଦ ପଡଲା ବଏଲି ଆର୍ ତୋର୍ ସୋର୍ ପଲେଇ ଆଇଛେ। ଓହୋ। ରାଧାର କଥା କହେବୁ ଜାନିଥିଲେ ବିଲକୁଲ, ବିଲକୁଲ ନାଇଁ ଆଇଥିତି। କାଁ ହେଲା ଯେ? ଦୟା ଧର୍ମ ନାଇଁ ନ କାଁ ବୋଲୁଛେଁ। ଇଟା ବନେ କଥା ନି ସେ। କାଁ ହେଲା ବନେ କଥା ନି? ରାତି ଡାକିଦେଲ ଯେ ମୁଇଁ କାଏଁ ବିପଦ ପଡଲା ବୋଲିକରି ପଲେଇ ଆଇଛେ। ବିପଦ ନାଇଁ ପଡି ଭାଲ ଇଟା। ଯେନ୍ତା ରାଧା ନିକେ ମତେ ପଠାବାର ଇଟା ଦେଇଛେନ୍। ଇଟା କା ବନେ କଥା କାକୁ ପିଲା? ଖରାପ କଥା କାଏଁ? ହଁ, ବାବୁ ଗୋ। ହଁ, ହଁ। ରାଧାକେ ଏନ୍ତି ଯିମି ବୋଇଲେ, ହଁ। ଗୁଟେ କଥାଟେ ପତ୍ରେ ଦେଖିମି ବୋଲୁଛେ। ହେନ୍ତା କାଏଁ? ହଏ, ହଏ। ବାବୁ। କୁହ। କାଏଁ କଥାଟେ ପଚରାମି ଫେରେ ବୋଲୁଛନ୍? ପଚର ବଲ। ହଁ, ହଁ। କହେବ ତ? ଯାହା ଜାନମୁ, ପାରମୁ ତ ପାରମୁ, ନାଇହେଲେ ଗେବରାମୁ ନା ବାବୁ। ନାଇହେଲେ ଗେବରାମୁ। ମାମୁ ଗୋ। ଗେବରେ ଗୁବରା। ନଟବର କୁଞ୍ଜ ବିହାରୀ। ବାବୁ, କଥାଟେ ସନ୍ଦେହ ହେଲା ମହରି ମା। ନଟବର କୁଞ୍ଜ ବିହାରୀ। କାଁ କଥାଟେ ତମକୁ ଡାଉଟ ଲାଗୁଛେ? ହଏ, ହଏ। ଆଗୋ କଥାଟେ ସନ୍ଦେହ ହେଲା ମହରି ମା। ନଟବର କୁଞ୍ଜ ବିହାରୀ। ବାବୁ। ହଁ, ହଁ। ଆଗୋ ନାଭି ନାଡ଼ ତୋର କାଟିଲା କିଏ? କହିଦେବ ହେ ଦେବ ରାୟ ମା, କହିଦେବ ହେ ଦେବରାଏ। ବାବୁ ଗୋ। ହଁ, ହଁ। ସେ ଜନ୍ମ ହେଲା ସମୟର କଥା ପଦେ ଦେଖିନି ବୋଲୁଛେ। ହଁ। ଗୁଟେ କଥା କାଣା କି, ହେତ୍କି ବେଲେ ତ 4, 5 ଦିନ କି 7 ଦିନ ହେଉଥିବା ବାବୁ। କିଏ କାଟଲା ଯେ କେନ୍ତା ଜାନମା ବୋଲଛେ। ପିଲା ଗୋ, ଯେତେବେଲେ କୃଷ୍ଣ ମହାପ୍ରଭୁ ଜନ୍ମ ହେଇଥିଲେ, ବସୁଦେବ ଧରିକରି ସଙ୍ଗେ ସଙ୍ଗେ ଗୋପୁରକେ ପଲେଇ ଗଲେ। ହଁ, ହଁ। ନାହିଁ ନଲା ଲମ୍ବିଥିଲା, ତାକେ ତମ୍ବା ପାତ୍ରରେ ଭରିକରି ଗୋପୁରକେ ନେଇଗଲେ। ହଏ, ହଏ। ଗୋପପୁରେ ତମକୁ ଶୋଇଦେଲେ। ହଁ। ଆର୍ ବିଲି କନ୍ୟାକେ ଧରିକରି ଫିରି ଆସିଥିଲେ। ହେନ୍ତା କେଁ? ସେହି ସମୟର କଥା ଇଟା ପଚରୁଛେ। ହଏ, ହଏ। ଆଗୋ ନାଭି ନାଳ ତୋର କାଟିଲା କିଏ? କହିଦେବ ହେ ଦେବରାଏ ଗୋ, କହିଦେବ ହେ ଦେବରାଏ। କେଉଁ କେଉଁ କାଷ୍ଠ ଗୋ ସମିଧ ଲଗାଇ, କେଉଁ କେଉଁ କାଷ୍ଠ ମା ସମିଧ ଲଗାଇ। ବାବୁ ଗୋ, ଆଗୋ କେ ନାଭି କାଟିଲା ଗୋ ଯତନ କରି। ଆର୍ କେ ନାଭି ସେକିଲା ଯତନ କରି ମା। ନଟବର କୁଞ୍ଜ ବିହାରୀ। ବାବୁ ଗୋ। ହଁ, ସଜନୀ। କେନ୍ ଧାଇ ମାତା ତୁମର ନାଭିକେ କାଟିଥିଲେ? ହଁ, ହଁ। ଆର୍ କାଁ କାଠ ଜଲେଇ କରି ତୁମର ନାଭିକେ ସେକିଥିଲେ? ହଁ, ହଁ। ଇ କଥା କହେଲେ ବିଶ୍ୱାସ କରମି ନା ଗୋ। ହେନ୍ତା କେଁ? ଆର୍ ଗୁଟେ କଥା କହେବ ଗୋ ବାବୁ। ଆର୍ କାଁ କଥା? ଆଗୋ କେତେ ଦିନେ ରଙ୍ଗିଲା ହୁଇ, କହ ଗେହ୍ଲା କଳା କହ୍ନେଇ ଗୋ। କହ ବାପ କଳା କହ୍ନେଇ। କେତେ ଦିନ ପରେ ଗୋ ଚାଲିଲୁ ପାଦରେ, କେତେ ଦିନ ପରେ ଗୋ ଚାଲିଲୁ ପାଦରେ। ଶିଖି ପୁଛ କେବେ ବାନ୍ଧିଲ ହରି ମା। ନଟବର କୁଞ୍ଜ ବିହାରୀ। ଏ ବାବୁ, କଥାଟେ ସନ୍ଦେହ ହେଲା ହରି ଗୋ। ନଟବର କୁଞ୍ଜ ବିହାରୀ। ଆର୍ ଗୁଟେ କଥା କହେବ ଗୋ ବାବୁ। ଆର୍ କାଏଁ କଥା? ଆଗୋ କେଉଁ ଦିନେ ପଡ଼ିଲେ କାନ, କହ ବାପ ମଧୁସୂଦନ ମୋର, କହ ଗେହ୍ଲା ମଧୁସୂଦନ। ଏ ମାମୁଁ। ୱା, ୱା। ଶ୍ରୀକୃଷ୍ଣ ଭଗବାନ ଯେତେବେଲକେ ଜନ୍ମ ହେଇଥିଲେ, ସେତେବେଲର କଥାଟେ ପଚରୁଛେଁ ଗୋ ପିଲା। ଏ ମାମୁଁ, କେତେ ଦିନର ଦିନେ ପିଲା ଚାଲିଥିଲେ, କାଏଁ ଦିନେ ସେ ଚନ୍ଦ୍ରିକାକେ ଧାରଣ କରିଥିଲେ? ହେଟା ଯଦି କହେଲେ ବିଶ୍ୱାସ କର୍ମା, ନାଇଁ ହେଲେ କେନ୍ତା ରକମ ବିଶ୍ୱାସ କର୍ମା ବୋଲୁଛେ। ସତ୍ କଥା। ବାବୁ ଗୋ, ଆଗୋ କେଉଁ ଦିନେ ପଡ଼ିଲେ କାନ, କହ ବାପ ମଧୁସୂଦନ ଗୋ, କହ ଗେହ୍ଲା ମଧୁସୂଦନ। ସୁଦାମ କହି ଗୋ ବିପିନର ଭାଇ, ସୁଦାମ କହି ସେ ବିପିନର ଭାଇ। ମତେ କାଳ ଯମ ସିନା ହେଲା ଭଗାରୀ ମା। ନଟବର କୁଞ୍ଜ ବିହାରୀ। ହଁ, ହଁ, ସଜନୀ। ତାହେଲେ ବୁଝିକରି କହିଦେଲେ ଯିମି ଗୋ ବାବୁ। କହିଦେଲେ ଯିବ? ହଏ, ହଏ। ଆରେ ହାୟ ରେ, ମତେ କରିଦେଛୁ ଗୋ ପାଗୁଲା। ଏ ମତେ କରିଦେଛୁ ଗୋ ପାଗୁଲା ରେ ଗୋପ। ନଅ ବଛ ହେଲା ରେ ଗୋପ, ନଅ ବଛ ହେଲା। ମତେ ପାଗୁଲା କରି ଥୁଇଦେଲ ନ ସଜନୀ। ହଏ, କାହାକୁ ପାଗୁଲା କରୁଛେ ଏଇଟା? ଯେ ଗୁଟେ କଥା ରେ ବାବୁ, ଆରେ ହଏ ଗୋ, ମତେ କରିଦେଛୁ ଗୋ ପାଗୁଲା। ଏ ମତେ କରିଦେଛୁ ଗୋ ପାଗୁଲା ରେ ଗୋପ। ନଅ ବଛ ହେଲା ରେ ଗୋପ, ନଅ ବଛ ହେଲା। ହଏ ଗୋ, ମତେ କରିଦେଛୁ ଗୋ ପାଗୁଲା। ଏ ମତେ କରିଦେଛୁ ଗୋ ପାଗୁଲା ରେ ଗୋପ। ନଅ ବଛ ହେଲା ମୋର ଧନ, ନଅ ବଛ ହେଲା। ବୋଇଲେ ହେ କଥା ମାନେ କହେଲେ ଯେ ଯିବ। ହଏ, ହଏ। ନାଇହେଲେ ନାଇଁ ଯ। ନାଇଁ, ନାଇଁ। ହେନ୍ତା ହେଲେ ବାବୁରେ, ତୋର ସାନଟାକେ ତୁ ଆର୍ ବଡ଼ଟାକେ ଧର। ଛାଡ଼ ପିଲା। ବୁଝେଇ ଦେମା ଦିଦି ଘରକେ ନେଇ କେଁ। ଆଗୋ ଧାଇ ମାତା ମାନେ ମୋର ନାଭି କାଟିଲେ। ଆଗୋ ଧାଇ ମାତା ମାନେ ମୋର ନାଭି କାଟିଲେ, ଦଳ ଇଳା କୁଙ୍କୁମ ବୋଳିଲେ, ସୁଗନ୍ଧ ତୈଳ ଆଣି ସତ୍ୱରେ ଯେ ଦେବଦାରୁ ଚନ୍ଦନରେ। ଆଗୋ ଅଗୁରୁ କାଷ୍ଠରେ ସୁମିଧ ଲଗାଇ, ଆଗୋ ଅଗୁରୁ କାଷ୍ଠରେ ମୋର ସୁମିଧ ଲଗାଇ, ଯତନେ ନାଭି ସେକିଲେ ଗୋ ସଜନୀ, ଯତନେ ନାଭି ସେକିଲେ। ଯତନେ ନାଭି ସେକିଲେ ଗୋ ସଜନୀ, ଯତନେ ନାଭି ସେକିଲେ। ଦୁତି ଗୋ, ଆଗୋ 30 ଦିନରେ ଭୂମି ରଙ୍ଗିଲି, 40 ଦିନରେ ପାଦେ ଚାଲିଲି। 1.5 ମାସରେ ମୋର ଫୋଡ଼ିଲେ କାନ, ଶୁଭ ବେଳ ଚୂଳ ବାନ୍ଧି ସେଦିନ ଯେ ଯଶୋଦା ଆନନ୍ଦ ହେଲେ। ଆଗୋ ହରିବଂଶ ଦ୍ୱିତୀୟ ଖଣ୍ଡରେ ଅଛଇ, ଆଗୋ ହରିବଂଶ ଦ୍ୱିତୀୟ ଖଣ୍ଡରେ ଅଛଇ, ବିପିନ ପଦ ଯୋଡ଼ିଲେ ପ୍ରାଣ ଧନରେ, ବିପିନ ପଦ ଯୋଡ଼ିଲେ। ବିପିନ ପଦ ଯୋଡ଼ିଲେ ଗୋ ସଜନୀ, ବିପିନ ପଦ ଯୋଡ଼ିଲେ। ଦୁତି ଗୋ, ମତେ ଆର୍ ପାଗୁଲା ନାଇଁ କରନ ମୋର ଧନ। ମୁଇଁ ରାଧାରମଣେ ଖାନା ପିନା ସବୁ ଭୁଲି ଯାଇଛେଁ। ଶଶୀ! ଏ ଦେ, କାଲି ଏଟା ବଲାଙ୍ଗୀର ଯାଇକରି ଚେକ୍ ହେଇକରି ଆସିଛେଁ ହେଟା। ଏ ପିଲା। ହଁ, ହଁ। ହଁ। ହଁ, ହଁ। ଏ ପିଲା। ଦୁତି ଗୋ, ଶୁନୁ, ଶୁନୁ ଗୋ, ଶୁନୁ ଦୁତିକା। ଏ ରାଧାର ଲାଗି ମୁଇଁ ବଉରା ଜଖା। ଏ ମତେ ଯା ଦେବୁ ଘାଏ ଆନି। ହେ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ, ମରି ଯିମି ଗୋ ଦୁତି, ଡକ୍ଟର ଦେଲାନ ଲେଖି। ଦୁତି ଗୋ, ଏ ଶୁନୁ ଶୁନୁ ଗୋ ଶୁନୁ ଦୁତିକା। ରାଧା ଲାଗି ମୁଇଁ ବଉରା ଜଖା। ଏ ଶୁନୁ ଶୁନୁ ଗୋ ଶୁନୁ ଦୁତିକା, ରାଧା ଲାଗି ମୁଇଁ ବଉରା ଜଖା। ଏ ମତେ ଯା ଦେବୁ ଘାଏ ଆନି, ଆନି, ଆନି। ହେ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ, ଡକ୍ଟର ଦେଲାନ ଲେଖି। ହେ ଆରୁ ଦିନା ରାଧା ମୋର ଜୀବନ, ରାଧା ମୋର ସପନ, ରାଧା ମୋର ଜୀବନ ଜୀବନ। ରାଧା ନାଇଁ ହେଲେ ହାରି ଦେମି ଜୀବନ, ତମକେ ସତ୍ କହୁଛେଁ ଗୋ ଧନ। ରାଧା ମୋର ଜୀବନ, ରାଧା ମୋର ସପନ, ରାଧା ମୋର ଜୀବନ ଜୀବନ। ହେ ରାଧା ନାଇଁ ହେଲେ ହାରି ଦେମି ଜୀବନ, ତମକୁ ସତ୍ କହୁଛେଁ ଗୋ ଧନ। ଏ ଶୁନ ଶୁନ ଗୋ ଶୁନ ଦୂତିକା, ରାଧା ଲାଗି ମୁଇଁ ବଉରା ଯଖା। ଏ ଶୁନ ଶୁନ ଗୋ ଶୁନ ଦୂତିକା, ରାଧା ଲାଗି ମୁଇଁ ବଉରା ଯଖା। ମତେ ଯା ଦେବୁ ଘାଏ ଆନି, ଆନି, ଆନି। ଆରୁ ଦିନା କେତେ ଗଲେ ମରି ଯିମି ଗୋ ଦୂତୀ, ଡାକ୍ତର ଦେଲା ଡରେ। ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ, ଆର୍ ମରି ଯିମି ଗୋ ରାନୀ, ଡାକ୍ତର ଦେଲା ନ ଲେଖି। ମାମୁଁ ବୁଆ, ହେନ୍ତା ହେଲେ ତୁଇ ମତେ ସବ୍ କର ଗୋ ପିଲା। ଦୂତିକେ ସତ୍ ପରେ ଚାଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ପ୍ରେମା ଦେଖି ରାଧିକା ଚଞ୍ଚଳ, ହରେ ଧରି ଦୂତୀ କର ନିଜ ପୁର, ହରେ ଧରି ଦୂତୀ କର ନିଜ ପୁର। ମକର ସଖୀରେ କିଣି ଅନ୍ତେ ବିଜେ କର। ସେ ମାମୁଁ ଗୋ, ଆଗୋ ପିଲା, ଶୁଣୁଛ କି ନାଇଁ? ଆଗୋ, ଦେଖ, ତମ ଘରେ କେଭେ ନାଇଁ ଆସନ୍ କି କାଲା ନାଇଁ ଆସନ୍। ବିହା ହେଇକରି ଏତେ ଦିନ ଗଲାନ, କେଭେ ବି ଡୁଙ୍ଗେଇ ଦେଖିଥିଲେ। ହେଲେ ଆଜି ଅଚାନକ ଦେଖ ତ ପଲେଇ ଆଇଛନ୍। ଏ ମା, ତମକେ ବହୁତ ୟାଦ କଲେ, ମନେ ପକାଲେ, ହେଥିର୍ ଲାଗି ପଲେଇ ଆସିଛ। ସତେ ଗୋ? ହଏ ଗୋ। ସେ ମକର ଲୋ। ଓଏ, ଓଏ। ମତେ ସତେ ମନେ ପକଉଥିଲ କେଁ ଲୋ? ସତେ ଲୋ, କେତେ କେତେ ହେତେ ଆସି ତୁମର କଥା ବୋଇଲେ। ହେନ୍ତା? ହଁ। ମକର ଲୋ। ଓଏ, ଓଏ। ଜାଣିଛ କାଁ? ଯଦି ଚିହ୍ନା ଜଣା ହେଇଥିବ ନା ଗୋ ମାମୁଁ, ଯେତେ ଦୁରିଆ ଥିଲେ ବି ଭାବ ଯଦି ଥିବା ବୋଇଲେ, ସେ ଭାବଟା ମିଠା ଥିସି, ଜାଣିଛ ଲୋ? ସତେ ଲୋ। ମକର ଲୋ। ଓଏ, ଓଏ। ଆରେ ଭାବ ଥିଲେ ଲାଫେସି ସାଙ୍ଗ, ମରକୁରେ ଫୁଲ। ହାୟ ଭାବ ଥିଲେ ଲାଫେସି ସାଙ୍ଗ, ମରକୁରେ ଫୁଲ। ହାୟ ଏବେ ତୁମେ ପୁରା ଭୁଲି ଗଲ। ମକର ହୋ। ଏ ସାଙ୍ଗ ବନେ ହେଲା ଏଲ। ମକର ଲୋ। ଏ ସାଙ୍ଗ ବନେ ଦିନୁ ଆଇଲ। ମକର ଲୋ। ଓ, ଓ। ମକର ଲୋ। ଆରେ ଭାବ ଥିଲେ ଲାଫେସି ସାଙ୍ଗ ମରକୁରେ ଫୁଲ। ଏ ଭାବ ଥିଲେ ଲାଫେସି ସାଙ୍ଗ ମରକୁରେ ଫୁଲ। ଆଉ ଏବେ ତୁମେ ପୁରା ଭୁଲି ଗଲ। କେନ୍ କଥା ବେଶୀ ମନେ ପଡୁଛି ଜାନିଛ? କେନ୍ କଥା ଲୋ? ହେ ଛୁଆ ଦିନର୍ କାଚି କୁଡ଼ି ଖେଲ୍ କଥା, ମନୁକା ଗଲ ଭୁଲି, କର୍ମ କର ଆହା ମୋ ସାଙ୍ଗ ଜୁଇ। ଛୁଆ ଦିନର୍ କାଚି କୁଡ଼ି ଖେଲ୍ କଥା, ମନୁକା ଗଲ ଭୁଲି, କର୍ମ କର ଆହା ମୋ ସାଙ୍ଗ ଜୁଇ। ମୁଡ଼େ ବୋହି ପଖାଲେଇ ଦେଉଥିଲ, ଗଲେ ମୁଇଁ ହଲ୍ କରି, ମୋର୍ ମକର ଧୁଇଲ୍ କେ ରାନ୍ଧି କରି। ଆର୍ ଖେତିନା ବୁଲତିନା ବଲି ପଡୁଛେ ମନେ, ଆର୍ ଖେତିନା ବୁଲତିନା ବଲି ପଡୁଛେ ମନେ, ଆର୍ ଏଭେ ତୁମେ ଘର୍ ଦୁଆର୍ କଲ। ମକର ହୋ, ଏ ସାଙ୍ଗ ମନେ ହେଲା ଏଲ। ମକର ହୋ, ଏ ସାଙ୍ଗ ମନେ ଦିନୁ ଆଇଲ। ଯେ ମାମା ଗୋ, ଯେ ମକର ଘରେ କାଁ ହେଲା ଯାଇଛନ୍ ବୋଲୁଛେଁ? କାଁ ହେଲା ଯାଇଛନ୍, ନି ଜାନବାର୍ ହଲ୍। ନାଇଁ ଗୋ। କେତେ ଘଟିଗଲା ରେ ନି ସୁରତା ହେବାର୍? କାଁ ଘଟିଗଲା? ହାଁ? ପିଲା ଗୋ। ହଁ। ମୋର୍ ସୈନି ଆରେ କାଁ ଈଶ୍ୱର କରବେ ଗୋ ପିଲା? ଇମାନେ ତ ଆଜିକାଲି କସାର ଥାଲି ଖୁରିକିନା ବ୍ୟବହାର କଲେ। ହଁ, ଜରି ଥାଲି ଆଇଲା ନ ଆର୍ ବି। ଆଗେ କାଲି କାନୁ ଗୋ ମାମୁଁ, ପୂର୍ବେ ସେ ପତର ଖଲିରେ ଖାଉଥିଲେ। ହଁ। ଯେ ସେତେବେଲକେ ଗୁଟେ ଜୀବନ ହେଇଥିଲୁ। ହଁ। ଜାଣା ପାଇଲେ ଠାନେ କେ ଖାଉଥିଲୁ। ସବୁ ଜିନିଷ। ଭୁକେ ମରୁଥିଲେ ଯେ ଆମର୍ ଘରକେ ଆସଲେ ଗରିଆ ଗରିଆ ଚଉଲ୍ ଲୁକେଇ ଲୁକେଇ କରି ଦଉଥିଲି। ହଁ। ହେଟା ହେଜାର ସର୍ ଲାଗ୍ବା କା ତମକୁ? ଦେଖୁଛ ଗୋ, କଥାଟା ବା ଲଟକେ କନା କରେ ନାଇଁ ହେବା। ଯେ ମକର ଲୋ। ଓଏ। ସତେ ଲୋ ମକର, କେଭେ ନି ଆସ, କାଲେ ନି ଆସ। ହେଲେ ଆଜି ଅଚାନକ ଆସିଛ ବୋଲିକରି ପଚରଉଛେ ଲୋ। ସତେ କାଁ? କାଁ ହେଲା ବୋଲୁଛେ? ମାମୁଁ ଗୋ। ହଁ, ତମର ଆଡ଼େ ଯାଇଥିଲି। ଏ ବଉଲା, ମକୁଛେକିଆ ଫୁଲରେ, ହାୟ ରେ ମଲି ମକର, ହାୟ ରେ ମଲି ମନ୍ଦାର। ଏ ବଉଲା, ମକୁଛେକିଆ ଫୁଲରେ, ହାୟ ରେ ମଲି ମକର, ହାୟ ରେ ମଲି ମନ୍ଦାର। ଏ ବଉଲା, ମକୁଛେକିଆ ଫୁଲରେ, ହାୟ ରେ ମଲି ମକର, ହାୟ ରେ ମଲି ମନ୍ଦାର। ଛୁଆ ଦିନର କଥା ମୁଇଁ କହୁଛେଁ, ଏ ଭୁଲି ଗଲ, ଏ ଭୁଲି ଗଲ କରି ଜଞ୍ଜାଲ। ହାୟ ରେ ମଲି ମକର, ହାୟ ରେ ମଲି ମନ୍ଦାର। ଏ ବଉଲା, ମକୁଛେକିଆ ଫୁଲରେ, ହାୟ ରେ ମଲି ମକର, ହାୟ ରେ ମଲି ମନ୍ଦାର। ଶୁଣିଲ? କହଲ। ଏ ତୁମେ ହେଲେ କନିଆ ଘରେ, ପର ଘରେ ହେସୁ ଆମେ। ହଇର। ଫୁଲରେ। ଜାନିଲ? କହଲ। ଭାଇ, କେନ୍ତା ଏନ୍ କଥାଟେ କହବା ଲାଗି ଆଇଛି। ଏନ୍ କଥା କହବ? ହଁ। ମା, କାଁ ଏନ୍ କଥା କହବ ଲୋ? ଶୁନଲେ ଖୁସି ହେଇଯିବ ନା ଗୋ। ଯେ ପହିଲା କହ ତ ଜାନମା ନା ଗୋ। ଶୁନବାଲ? ହଁ। ଜାନିଲ? କହଲ। ଭାଇ, ହେନ୍ତା ବର୍ଷ ଫେର୍ ରିସ୍ମି ହେସ। ଆଗୋ ରିସ୍ମି ହେଲା କଥା କହେଲେ ସିନା ରିସ୍ମି ହେବେ। ଆର୍ ଭଲର କଥା କହେଲେ କି ରିସ୍ମି ହେବା ଗୋ? କିଛି ନାଇଁ ସିନା ଗୋ। ଶୁନିଲ? ହଁ। ଏ ଦୂତିକା ବୋଲନ୍ତି ଶୁଣ ଲୋ ସହି। ଦୂତିକା ବୋଲନ୍ତି ଶୁଣ ଲୋ ସହି। ଗୁପତ କଥା କହିବି ମୁଇଁ। ଗୁପତ କଥା କହିବି ମୁଇଁ। ମତେ ବେଶିଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ବଲିଛି ମନ। ଆରେ ପୁରୁଷ ମଧ୍ୟରେ ସାର, ଆରେ ନନ୍ଦ ସୁତ ସଙ୍ଗେ ମା ବିହରିବୁ ରଙ୍ଗେ, ନନ୍ଦ ସୁତ ସଙ୍ଗେ ଗୋ ବିହରିବୁ ରଙ୍ଗେ, ସଜନୀ। ହେ ସହି ପୂର୍ବ ଭାଗ୍ୟ ଥିଲା ତୋର। ଦେଖ ତ ଗୋ, ମା ମିତା ମାତା ବୋଲି କାଁ କଥା କହବା ବେଲକେ କେନ୍ତା କଥା କହୁଛନ୍ ଯେ? କାଁ କଥା କହୁଛନ୍? ହଏ ଗୋ, ତମେ ବି ଶୁନଲେ କାଁ ଲାଜି ହେବ ଜାନିଛ? ଏ, ହେ ହାତ ଛିଡ଼ବା, କିରାବା। ମକର ଗୁଟେକେ, ମହାପ୍ରସାଦ ଗୁଟେକେ, ବନ୍ଧୁ ମାନଙ୍କୁ କିଏ ଗୁଟେ ପିଟଲା କେନେ? ଦେଖ ତ, ଭରକ କରି। ଶୁଣ ତ ଗୋ। ଉଠୁଛେ ଯେ। ସେ ପିଲା ନାଇଁ କାଁ ଗୋ? ସେ କାହ୍ନୁ ଗୋ। ହଁ, ସେ ତ ଛୋଟ ଅଛନ୍ ଗୋ। ସେ ପିଲା କାଁ ପୁରା ଲାଡ଼େ କେ ଗେଲେ କହିଥିବେ, ସେ ତ ଛୋଟ ଅଛେ ନା। ହେମାନେ କହିଲେ ବେ, ମୋର୍ ମାଇକେ ଭଲ୍ ପାଏସି ବୋଲେ ଭାଇ ଖାଇ ଦେଖ ଦୌଡ଼ି ଆଇଛନ୍। କାଁ ଗୋ? ହଁ। ଯେ ମକର ଲୋ। ସେ ପିଲା ଛେଡ଼ନି ନ ଲୋ। ସେ ପିଲା ବଖା ହେଲେ ନ। କେଡ଼େ ହେଲେ ନ। ଯେ ମକର ଲୋ। ହଏ, ହଏ। ଇଟା କାଁ ବନେ କଥା କହୁଛ କାଏଁ ଲୋ? ଆର୍ କାଁ ଖରାପ କଥା କହୁଛେ କେଁ? ବନେ କଥା କହିଲ। ହଁ। ହେ ମା ରାଧିକା ବୋଇଲେ ବାଇକେ ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆଗୋ! ଆର୍ ମୁଇଁ ସେ କାଁ ବୋଇଲି ଗୋ? ମୁଇଁ କାଁ ହେ ପିଲାକେ କାଁ ତୁଇ ଘଏତା ବୋଲବୁ ବୋଇଲି? ନା ଗୋ। ଯେ ଭଞ୍ଜା ତ ବଲମି। ହେଲେ ଯେନ୍ କଥା କହଲେ ଏଟା ଭଲ୍ କଥା କହେଲ କେଁ? ଲୁକେ କିଏ ସନ୍ନି ପଲ୍। ଶୁନିଲ? ରାତି ଯିମାର ସକାଳ ପାଗେ ଫିରି ଆବ, ଲୁକେ କିଏ କିଏ ସର୍ନି ପଲ୍ ଲୋ। ତୋର ରିକ୍ସା ଥି। ଯେ ମକର ଲୋ। ଇଟା ବନେ କଥା ନାଇଁ ଶୁନ ମକର। ହେ ପିଲାକେ ମୁଇଁ ପୁରା ଭଞ୍ଜା ବଲସି ଲୋ। ଜାଣିଛ ତ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କ ପାଇଁ କହୁନ ପାଉଲ ଜାନ କହୁଏ ଭାଇ। ଆର୍ ଗୁରୁ ପରି କେତେ ବୁଝାଉଛୁ ମତେ ମକର, ମକର, ମକର। ଧରଣୀର ମକର। ମାମୁଁ ଗୋ, ଦେଖୁଛୁ ଗୋ, ଟିଫିନ ଆଗେ ବି ସୁମି ଧରିଛନ୍। ଆଗୋ ଶୁଣି ଦୂତୀ ଗାଦି ଉତ୍ତର। ଶ୍ରୀକୃଷ୍ଣ ଅଟନ୍ତି ନନ୍ଦ କୁମର। ଆରେ ବସୁଦେବ ଘରେ ଜନମ ହେଲେ, ବସୁଦେବ ଘରେ ଜନମ ହେଲେ। ଆରେ କଂସ ଡରେ ଆସି ଗୋପେ ବଳିଲେ ମା, ଅଷ୍ଟ ବରଷେ ମୁରଲୀ। ଆରେ ଅଷ୍ଟ ମଲ୍ଲ ମାରି ପୁତନା ସୁଆରୀ ରସବତୀ, ରସବତୀ ଲୋ। ବାବୁ ଗୋପପୁର ଅବସ୍ଥାନ ଅବତରିଲ। ମାମୁଁ ଗୋ, ଇଟା ମୋର୍ ମକର କି କିଏ ଗୋ? ନାଇଁ, ସେ ମତେ ଡାଉଟ ହଉଛି। ଅଲଗା ହେଇଥିଲେ ତ ଆମକୁ ଘିଚି ଘୁଞ୍ଚି ଗୁଟେ ନେତେ ନ କିଏ ଗୁଟେ ହେଇଥିଲେ। ହେନ୍ତା ନାଇଁ ସେ ଗୋ ପିଲା। ହେତେ କଥା କେନ୍ତି ଜାଣୁଛନ୍ ବୋଲୁଛେଁ। ହାଁ? ହଁ, ନାଇଁ ସେ ହେଟା ତ ଗୋ। ବୁଝିଛ? ହେ ପିଲା ଆଗ କେତେ ସୁତର ଥିଲା। ଇମାନେ କାହେ ପିଲାକେ ହେନ୍ତା ବରା ଯଖା କରିଛନ୍। ଇମାନଙ୍କର ଲାଗି ଘିନି ହେ ପିଲା ତାମିଲନାଡୁ ନି ଯାଇକେ। ଶୁଣ ତ, ତାଙ୍କର ଦୋଷ ଅଛି ହେଲେ ମନାରେ ଦଉଛନ୍, ଦେଖୁଛ? ଯେ ମକର ଲୋ, ହେଟା କାଁ ବନେ କଥା କାଲ ମକର? ତୁମେ ଜାଣିଛ, ତମର ମକର ଗୁଟେ ବିହାତି ନାରୀଟେ। ଆର୍ ପର ପୁରୁଷ ସାଙ୍ଗେ ହେନ୍ତା ସମ୍ପର୍କ ରଖବାଟା ଭଲ କଥା କାଏଁ ଲୋ? କେତେ ଭଲ। କେନ୍ତା ଭଲ? ଚଲି ବୁଲି ଯିବ, ଭୁକେ ନି ମରନ। ହଁ। ସତେ ଲୋ। ସତେ। ହେ କାମ କଲେ ଭଲ ମିଲସି ନାଇଁ କେଁ? ହଁ। ବହୁତ ଲାଭ ହେସି। କେତେ କେତେ? ହରେ ଭାଇ, ହେତେ ଲାଭ ହେସି? ଏ ଭାଇ ଖାଇ ନି ବଲବ। ସବୁ ପଛେ କହେବ ମତେ। ମାମୁଁ ଗୋ, ତମର ମାଝି ଭାଲ ଗୋ, ତୁମକୁ ଦରଦ ହଉଛେ ଏତେ ତୁଡ଼େ? କାଁ ଯେ ହେନ୍ତା ବୋଲତେ ମତେ? ଭାଇ ବଲସି। ଭାଇ କାଇ ବୋଲେ? ଆଗୋ ହେନ୍ତା ନି ସେ। କୁକୁରା ଚଲ୍ଲା କେତେ ପିଲା, କୁକୁରା ଚଲ୍ଲା କେତେ। ବାଛି ବାଛି ଘଣ୍ଟା କରମି ଜୀବନ ଥିବା ପତେ। ଇ ଜୀବନରୁ ଗଲେ କୁକୁର ମାକଡ଼ ହେଇ ଜନମ ହବ କି ପଶୁ ଘୁଷୁରା ହବ ଯେ କିଏ ହେନ୍ତା ନାଇଁ ସିନେ ମକର। ଆରେ ବୟସ ଅଛେ ବୋଲି ସିନା ଉତ୍ପାତ ହେବ, ଯେତେବେଲେ ବୟସ ସରିଯିବା, ଯେତେ କର୍ମ କରିଥିବ ସେଥିରେ ଫଳ ମିଲବା, ଜାନିଛ ତ? ସତେ କାଏଁ? ମକର ଲୋ। ବଉଆ। ଆରେ ଯା ଯା ରେ ଦୂତୀ କହୁଅ ନୀତି ମୁହେ ତାର ସରନାଇ। ଆର୍ ପର ପିରତି କେଡ଼େ ଅନୀତି, ଆର୍ ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ। ମକର ଲୋ। ହେ ମା, ଯା ଯା ରେ ଦୂତୀ କହୁଅ ନୀତି ମୁହେ ତା ସରନାଇ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଦୂତୀ ଲୋ ତୁଇ ଜାଣିବୁ କାହିଁ। ମକର ଲୋ, ଆର୍ କାଏଁ ସେ ଜାନିଛ? କାଏଁ ସେ ବୋଲି ପଚାରୁଥିଲ କାଏଁ ସେ? ଆରେ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଥିବ ହୁଏ ଅଶୁଭରେ ଅଳ୍ପ ହୁଏ ଆୟୁଷ। ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଥିବ ହୁଏ ଅଶୁଭ। ପର ପିରତି କେଡ଼େ ଅନୀତି, ଦୁହେଁ କାହିଁ ତୁଟିଲ ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ତୁଟିଲ ତୁଇ ଜାଣିବୁ କାହିଁ। ଛି ମକର ଲୋ। ମୁଇଁ ଯାହା କହିଲା କଥା ବୁଝଲ କି ନାଇଁ ମକର? ଯଦି ଗୁଟେ ବିବାହିତ ନାରୀ ନିଜର ସ୍ୱାମୀ ଥାଇକରି ଯଦି ନିଜର ସ୍ୱାମୀ ଦୁରିଆରେ ଅଛେ, ଆର୍ ସେ ନାରୀ ଯଦି ପର ପୁରୁଷ ସାଙ୍ଗେ ସମ୍ପର୍କ ରଖବା ଲୋ ମକର, କିଛି ନି ହୁଏ ଭାବୁଛୁ ସିନା। ହେଲେ ମକର ଲୋ, ହେଲେ ତୁମେ ଜାଣି ନି ପାର ଯେ ନି କେଁ, ନିଜର ସ୍ୱାମୀର ଆୟୁଷ କମିଯିବା, ଆର୍ ଯେତେ ଧନ ବି କମାବ ନି କେଁ, ଘରେ ବିଲକୁଲ ବି ନାଇଁ ରହେ। ସତେ କେଁ? ହଁ। ବୋଲେ ତୁମେ ତାହେଲେ ନି ଯ? ନାଇଁ ଯାଉଁ ଲୋ। ସତେ ନି ଯ? ସତେ ନାଇଁ ଯାଉଁ। ନାଇଁ ବୋଲୁଛ ବୋଲେ ହେନ୍ତା ହେଲେ ମୁଇଁ ଯାଉଛେଁ ହେନ୍ତା ହେଲେ। ତୁମେ ଯାଅ ଲୋ, ଆର୍ ସେ ପିଲାକେ କହିଦେବ ଯେ ସେମାନେ ଆଏବେ, ଯଦି ବି ଅମାନତି ହେଇଛନ୍, ଅବୁଝା ହେଇଛନ୍ ବୋଲେ ମୁଇଁ ତାଙ୍କୁ ବୁଝେଇକରି ପଠେଇଦେମି। ଏ ଦେଖ, ପଛେ ପସ୍ତାବ। ଆମେ କାଣା କେ ପସ୍ତାମୁ ଲୋ? ଯେ ନାଇଁ ବୋଲୁଛ। ନାଇଁ ବୋଲେ ପସ୍ତାସନ୍। ହଁ। ହଁ। ଦେଖ, ତାହେଲେ ମୁଇଁ ଯାଉଛେଁ ତାହେଲେ। ଯାଅ ଲୋ। ଆଗ ଦୂତିକା ବୋଇଲେ ଯାଉଛି ମୁଇଁ, ମୋ ବୋଲେ ସୟନୀ ମାନିଲ ନାଇଁ। ହେ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆଉ ଅଧା ବାଟ ତତେ ଘିଚୁ ହୁରାର ମାରିବା କରିତେ କର। ଆଗୋ ଦୂତୀ ପରବେଶ କୃଷ୍ଣ ବାସୁର ଯେ। ଆଗୋ ଦୂତୀ ପରବେଶ କୃଷ୍ଣ ବାସୁର ଯେ। ଆଗୋ ଦେଖିଣ ଯଶୋଦା ସୁତ। ଆଗୋ ପୁଛନ୍ତି କହ୍ନାଇ କି ବୋଇଲା ରାଇ ଦୂତୀ ସହି ପ୍ରାଣ ସହି। ପୁଛନ୍ତି କହ୍ନାଇ କି ବୋଇଲା ରାଇ ଦୂତୀ ସହି ପ୍ରାଣ ସହି ଗୋ। ସଖୀ କହ ଥୟ ହେଉ ଚିତ୍ତ, ସଖୀ କହ ଥୟ ହେଉ ଚିତ୍ତ ଗୋ ସଜନୀ। ଦୂତୀ ଗୋ। ଓଏ, ଓଏ। ମୋର୍ ମାଇ କାଁ ବୋଇଲେ ସଜନୀ? ତୁମର ମାଇ ଭାଇ ଖାଇ ବିଲକୁଲ, ବିଲକୁଲ ନାଇଁ ବୋଇଲେ। ନି ବୋଇଲେ? ବିଲକୁଲ, ବିଲକୁଲ ନାଇଁ ବୋଇଲେ। ତୁଇ କାଁ ବୋଇଲୁ? ନି ବୋଇଲେ? ଆଇଥିତା କହେ ଭିରକେଇ ଦେଲା। ନାଇଲେ ଆଇଥିତା ଏ ବାଟଟା। ଆଗୋ ଦୂତୀ ବୋଇଲେ ତୁମର ବଚନେ ଗଲି। ଅନେକ ପ୍ରକାରେ ତାକୁ କହିଲି। ସେ ବୋଇଲା କୃଷ୍ଣ ଭବନ ଯା, ସେ ବୋଇଲା କୃଷ୍ଣ ଭବନ ଯା। ମୁଁ ବୋଇଲି ବସୁଦେବ ତନୁଜା ଗୋ କହି ରହିଲା ମୌନ। ଆରେ ନିରସେ ଗୋଇଲି ତୁମକୁ କହିଲି ବାପ ଧନ କଳା କାନୁ ଗୋ। ଏବେ ଯାଉଛି ମୋର ସ୍ୱଜନ ବାପ ଧନ ଗୋ। ବାବୁ ଗୋ। ହଁ, ହଁ। କେତେ ଦୂର ପଲେଇ ଆଇଥିଲି ନା ଗୋ ବାବୁ। ହଇ। ଫେର୍ ତୁମର ମାଇ ଡାକିଲେ ଆର୍ କାଁ ବୋଇଲେ ଜାନଲ କେଁ? କାଁ ବୋଲିଛନ୍? ପ୍ରକୃତରେ ସେ ପିଲା ଯଦି କହିଛନ୍ ବୋଇଲେ, ହଁ, ସେ ବାବୁକେ କହିଦେବ ଯେ ଆମର୍ ଘରକେ ଆସବେ ବୋଲିଛନ୍। ହେନ୍ତା ବୋଇଲେ? ହଏ। ବୋଇଲେ ହଁ, ହଁ। ତୁମେ ହେନ୍ତାଲେ ଯିବ, ମୁଇଁ ଯାଉଛେଁ ହେନ୍ତାଲେ। ହେନ୍ତା ବୋଲିଛନ୍? ହଁ, ହଁ, ହଁ। ବାବୁ ଗୋ। ହଁ, ସଜନୀ। ଦେଖ ପିଲା, ତାହେଲେ ମୁଇଁ ଯାଉଛେଁ ହେନ୍ତାଲେ। ଯ, ଯ, ଯ। ଆଗୋ ଦୂତୀ ଚଲିଲେ ନିଜ ସ୍ୱଜନ। ବାବୁରେ, ହେନ୍ତା ହେଲେ ଯିମା। ନିଜର କାମ ନିଜେ କରବାକେ ପଡ଼ବା। ବାବୁରେ, ନିଜର ବୁଦ୍ଧିରେ ହଉଛେ ଠାକୁର, ଆର୍ ପରର ବୁଦ୍ଧି ହଉଛେ କୁକୁର। ଠିକ୍ କହୁଛୁ। ଗୁଟେ କଥା, ଆଗୋ ରାଧାର କଥା କହି ଦୂତୀ ଗଲା ତାର ସଦନ। ହେ କରିବି ବୋଲି ଭାବନ୍ତି ମୋହନ। ଏ ରାଧାର କଥା କହି ଦୂତୀ କଲା ତାର ଶୋଧନ। ଆର୍ କି ବୁଦ୍ଧି କରିବି ବୋଲି ଭାବନ୍ତି ମୋହନ। ଆଗୋ ହାୟ ରାଧା, ହାୟ ରାଧା ବୋଲି ଯିବା କାଏଁ ଜୀବନ। ଆରେ ରାଧାପୁରୀ ବିଜେ କଲେ ପ୍ରଭୁ ଭଗବାନ। ଆଗୋ ଉଚ୍ଚ ସ୍ୱରେ ଡାକୁଛନ୍ତି ଉଠ ରାଧା ମାଇ। ଆରେ ଗୋପପୁରୁ ଆସିଛେ ମୁଇଁ ନନ୍ଦର କହ୍ନେଇ। ଏ ଉଠ ଗୋ ମୋର ରାଧା ମାଇ, କର।